ନମସ୍କାର ଫ୍ରେଣ୍ଡ, ମୁଇଁ ହଉଛେ ଆପଣଙ୍କର ସୁବୁଦ୍ଧି। ଆଉ ଆମେ ଆଜ୍ ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଏ, ଯେନ୍ଥି କି ଆମେ ଆଜ୍ ଯେନ୍ ଆମର୍ ଫଲା ବାଏର୍ ଦେଖମା। ତ ଦେଖୁଛନ୍, ଇଥି ଆମେ ଚାଷ୍ କରସୁଁ। ଫଲା ପକାବାର୍ ଅଛେ, ତ ଆମକେ ଇଟା ଫଲା ପକାବାର୍ ଅଛେ। ପାଏନ୍ ପୁନା ତ ବର୍ଷବାର୍ ନିନକୁ, ନାହେଲେ ଏଖେନ୍ ଯାକର୍ ଆମେ ସାର୍ ଦେଇଥିସୁନ। ତ ଇଟା ମୁଇଁ ଯିସି କୁଚି କୁଚା ଗାଡ଼ବି। ଆମର୍ ଇଟା ଟିକେ ଦେଖୁଛ ତ, ତ ଟିକେ ଆଁଟ୍ କରିକି ନି କୁଚି ଗାଡ଼ବି ହେଲେ ତଲ୍ ଆଡ଼ୁ ମୁସୁଡ଼ି କରି ଗାଏ ଗୋରୁ ଢୁକିସନ୍। ଯେନ୍ ଆମର୍ ଠେକୁଆ ଅଛନ୍, ଭିତରେ ଢୁକି ଯିବେ ତଲ୍ ଆଡ଼ୁ ଚିଙ୍ଗଡ଼ି କରି, ତେଣୁ ଆମର୍ ବରହା ବି ଆଏସନ୍। ତ ଏଟା ଖୁଚି ଗାଡ଼ି ଆମର୍ ବାଏର୍ କେନକୁ କରି ଘୁରି ଲାଗ୍ବା। ତ ଏଇଟା ପ୍ଲାଷ୍ଟିକ୍‌ର ତାର୍ ଜାଲି ଲାଗିଛେ, ଦେଖ, ପ୍ଲାଷ୍ଟିକ୍‌ର ଜାଲି ଲାଗିଛେ। ତ ଏଇଟାକେ ଆମେ ନ କରି ବାନ୍ଧମା ହେଲେ ଗାଏ ଗୋରୁ ଢୁକି ନି ପାରନ୍। ଏଠି ଆମେ ଧାନ୍ ଚାଷ୍ କରମୁ, ତ ଫଲା ପକେଇଦେମୁ ନୁ। ତ ଫଲା ପକାବାର ଅଛି। ତ ଚାଲୁନ୍, ମୁଇଁ ଖୁଚି ଯୁଡ଼େ ଆନସି ଆଉ ଖୁଚି ଗାଡ଼ବି। ତ ଭଲ୍ ଲାଗ୍ବା ହେଲେ ସପୋର୍ଟ କରବେ ଭାଇମାନେ। ଏଟା ମୋର୍ ଫାର୍ଷ୍ଟ ବ୍ଲଗ୍ ହେ, ତ ଆପଣଙ୍କର ସପୋର୍ଟ ଥି ମୁଇଁ ଏ ଭିଡ଼ିଓଟା ବନଉଛେଁ, ଆଉ ଆପଣ ବି ଟିକେ ସପୋର୍ଟ କରବେ, ତ ଭଲ୍ ଲାଗ୍ବା। ଭିଡ଼ିଓଟା ଆଗେ ଦେଖୁଥାଉନ୍। ଏଟା ଦେଖୁଛ କେନ୍ତା କୁଚା ଦେଇଛନ୍ ଯେ, ଇଲେ କୁଚା ଦେଇଲାବା ଛୋଟ ଛୋଟଟା କାଟି କରି। ମୁଇଁ ତ ନି ଜାନେ, ଏଟା ଫାର୍ଷ୍ଟ ଟାଇମ୍ ମୁଇଁ ଚାଷ୍ କରୁଛେଁ, ତ ଯେନ୍ତା ବନବା ହେନ୍ତା କରବି ଯାଉଛେଁ। ତ ସଭେ ସାର୍ ଦେଲେନ, ତ ମୁଇଁ ପଛେ ଯାଇଛେଁ, ଇ ବର୍ଷ ସବୁ ପଛେ ଯାଇଛେଁ। ଫାର୍ଷ୍ଟ କରୁଛେଁ ନା, କାଣା କରସନ୍ କେନ୍ତା କରସନ୍ ମୁଇଁ ନି ଜାନି, ତ ପଛେ ଯାଇଛେଁ, ସଭେ ସାର୍ ଦେଲେନ। ମୋର୍ ଭାଇଟା ବାଏର୍ କରୁଛେ। କାଣା ହୋ ତୋର୍ ନାଁ? ତାର୍ ନାଁ କିଏ ଜାନେ? କାଣା ହେଲା ବୋ, ଏକଲା ଏକଲା ଅଛୁ ଯେ? ଏଟା ଦେଖୁଛ, ଘୁରବା ଏକଲା ଇଟା ପରେ ଭାଉଁରେ ଏଖେନ୍। ନାହେଲେ ଯଦି ଆଗାଡ଼େ କୁଚା ମିଲବା ହେଲେ ହେନି କୁଚା ଗୁଟେ କାଟି ପକାମା। ପାଞ୍ଚଟା କେତେ ଲାଗିଯିବା ମତେ। ଦେଖୁନ୍ କେତେଟା ମିଲୁଛେ ଯେ। ଏଟା ଅଛି କୁଆଁଟା ଅଛି। କୁଆଁ ଗାଡ଼ି ଝୁରି ମାରୁଥିନୁ, ଏଖେନ୍ ତ ନି ମାରବାର୍ ଝୁରି। ଆମକେ ସେହେଦି ଯିବାର୍ ଅଛି। ଏଇଟା ବଡ଼େ ବୁଡ଼ାଟେ, ଯେନ୍ତିକି ଏଟା ସେ ବୁଦା ଏ, ଯେନ୍ତିକି ଆମର୍ ବାଢ଼ୁନ୍ ବନାସନ୍। ତ ଏଇଟା ପୁରା କେତେ ଏକର୍ ନୁ ଲାଗିଛେ ଆମର୍, କେତେ ସେ ହେନୁ ଲାଗିଛେ ଦେଖ, ଏତ୍କି ଏରିଆ ନୁ ପୁରା ଲାଗିଛେ ବଉଁଶଗଛଟା। ଏଇ ଆମର୍ ଏତ୍କି ଏରିଆ ନୁ ପୁରା ଲାଗିଛେ ଆମର୍ ବାଢ଼ୁନ୍ ଗଛଟା। ଏନେ ବି ଆମର୍ ବହୁତ ବାଢ଼ୁନ୍ ବନାସନ୍ ଆଉ ବିକସନ୍, 30 ଟଙ୍କା ରେଟ୍ ଥି। ତମର୍ ଭିତର୍ ଆଡ଼େ ଯାଉଁ, ଏଟା ଗୁଟେ ଛୋଟ ଆମ୍ ବୁରେଇଟେ, ଯେନ୍ଟା କି ବଡ଼େ ବଡ଼େ ଆମ୍ ଫଳ୍ସି। ତ ଇ ଆମ୍ ଗଛ୍ ନୁ ମୁଇଁ ଆର ବର୍ଷ ବଡ଼େ ଆମ୍ ଗୁଟେ ପାଇଥିଲି, ପୁରା ଅଧା କିଲୋ ଉପରେ ହେଇସି ଆମ୍ ଗୁରା। ତାପରେ ଆମ୍ ବୁରେଇ ଗୁଟେ ଛୋଟଟେ। ଏଟା ଦେଖୁଛ, ଗୁଟେ କଣ୍ଟା ଲେଖେ ଏଠି ଫଲ୍ ଫଲସି, ଯେନ୍କେ ଆମେ ବାଗରପଡ଼ା ଫଲ୍ କହେସୁଁ। ଖାଇଲେ ଭଲ୍ ଲାଗ୍ସି, ଖଟା ମିଠା, ଖଟା ମିଠା ଲାଗ୍ସି, ଛୋଟ ଛୋଟ ଫଲସି। ତ ଖୁଚା ବି ନି ମିଲବାର୍ ଯେ, କେନ୍ତା କଲେ ହେବା ଯେ? ବାଉଁଶ ଗଛ ଗୁଟେ ଥିତା ହେଲେ ଠିକ୍ ହେତା। ବାଉଁଶ ଗଛର ଖୁଚାଟା ଠିକ୍ ବନସି। ନି ନ ହେଇତି, ନି ନ ବାଉଁଶ ଗଛ। ଏନ୍ତା ନ ଅଲଗା କାଁ ଏଥି ଗୁଟେ ବନେଇଲା ହେବା ଖୁଚାଟା। ଗୁଟେ ତ ଆଦେ କାଟିଛେଁ ଇଟା। ଗୁଟେ ଇଟା କାଟିଛେଁ, ଯେନ୍ଟା କି ନିର୍ଗୁଣ ଗଛ ଏ, ନିର୍ଗୁଣ ଗଛର ଖୁଚା ଏ। ତ ଏଟାକେ ନ ଗୁଟେ ବନେଇ ଲାଗ୍ବା। ଦେଖ, ଏଠି ଯେଇ ଲାଗ୍ବା ଭିତର ଆଡ଼େ ଖୁଚା କାଟି କାଟି। ଜଙ୍ଗଲ ଦେଖ, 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 ଜଙ୍ଗଲ ଛୋଟିଆ ଦେଖ। ଏନେ ସେ ବାଉଁଶ ଗଛଟା ଅଛି, ଛୋଟିଆଟା ଗୁଟେ। ଦେଖୁଥିବ, ଏଇଟା ସେ ଛୋଟ ବାଉଁଶ ଗଛ ଗୁଟେ। ତ ଦେଖ, ଛୋଟେ ବାହି ଗୁଟେ କାଟୁ, ଦେଖୁ। ଠିକ୍ ହେବା। ବାହି ତ ନି କାଟେ, ଶୁଖାଟା ଗୁଟେ ନେଇଯିବି। ବାହି ଛୋଟ ଗୁଟେ କାଟୁ। ସାପ୍ ସୁପା ନିନ ତ ବିଛୁ କଟି ଆସିଲେ ଅସୁବିଧା ହେଇଯିବ ରେ ବାବା। ତ ସେଟା ଯେ ଲାଗ୍ବା। ଏଟା ଦେଖସି ରୁହ ଧୀରେ ଧୀରେ କରି। ଠିକ୍ ଅଛି। ଏଟା ହିଁ କାଟମା। ଠିକ୍ ଅଛି, ଏଟା ଶୁଖାଟା। ଛୋଟ୍ ବାଉଁଶ ଏଇଟା, ଜଙ୍ଗଲି ବାଉଁଶ କହେସନ୍ ଯେଟାକି। ତ ଦେଖୁଛନ୍। ଛୋଟ୍ଟା ଗୁଟେ କାଟୁଁ, ଆର୍ ଯୋଉ ଖୁଚା ଦେମା। ଠିକ୍ ଅଛେ, ମୁଇଁ କାଟି ସାରିଛି। ଏଠି ଦେଖ, ଏଠି ଦେଖ। ବତକି ଥିଲା, ଦେଖିଲ? ଠେକୁଆ ଗୁଟେ ଥିଲା। ରହ, କଲେ କଲେ ମାର, ହେଁ। ସେ ହେଠି, ସେ ହେଠି, ଚିଲାଂ ଚିଲାଂ କରି ଡେଗି ଭାଗି ଦଉଛି ରେ। ଭାଗିଦେଲା, ଭାଗିଦେଲା। ଠେକୁଆ ଗୁଟେ ଥିଲା। ଦେଖି ନି ପାରଲା। ସେ ହେ ଲିମଗଛ୍ ଭାଗିଲା। ପୁରା ସେ ହେ ଲିମଗଛ୍ ଦି। ବୋଇଲେ ଦେଖ, ଇନ ବହୁତ ଠେକୁଆ ଅଛନ୍, ବରହା ବି ଅଛନ୍। ଏଥର ହେଇଛନ୍, ଆଗେ ତ ନି ଥାଇ। ମୁଇଁ କାଟସି। ବତକେ ନି ହେ। ହଁ। ନେକ୍ସଟ ଟାଇମ୍ ଯଦି ମିଲବା ହେଲେ ମୁଇଁ ତମକେ ଦେଖାବି କେନ୍ତା ଥିସନ୍। ଠେକୁଆ ତ ଦେଖିଥିବ। ଘରର ଠେକୁଆ ଦେଖିଥିବ, ଜଙ୍ଗଲେ ତ ନି ଦେଖିଥିବ। ବାସ୍, ଏଟା ହେଇଯିବା ଆମର କୁଚି। ଦୁଇଟା କୁଚି ମିଲିଗଲା, କାଟି ପକାଲି, ଚଲ ଯୋ। ବଡ଼ ବଡ଼ଟା ଅଛି, ବଡ଼ ବଡ଼ଟା ଅଛି, ଏଟା ଟିକେ ଛୋଟ ଛୋଟ କରିଦଉଁ। ଆଉ ତାର ବାଦ କୁଚା ଦେମା। ଟିକେ ଲମ୍ବା କରିଦେଇଥିମୁ, ଠିକ୍ ହେବା। ତିନିଟା ଦରକାର। ଆଉ ମୁଠି କାଟିଦେବା। ହଉଛେ ତ? ଛାଡ଼ଲୁ ତୋରଟା? ସରଲା ହେଲୁ, ଅଧା ସରିଛି କାନି। ଏଥର ବନିଲା ବାବୁ। ତୋରଟା ସାର୍, ଆଉ କେତେଟା ଅଛି? ଏ ତଲରଟା ବାନ୍ଧିଲା ବାରେ। ଆଠ ଅଛେ, ନି ଢୁକନ୍ ନା, ବୁଆ କରୁ। ଦିଆ, କେତେ ଖଣ ଆଇଥିଲୁ? 4 ବଜେ, 3 ବଜେ ନୁ। 3 ବଜେ ନୁ ଯାଉ। ବାଜି ବୁଜା ଗଲେ କେନ୍ ଡେଞ୍ଜର। ସରିଲା। ସବୁ କ୍ଲିୟର। ଚଲ୍, ଯାଅ ତମେ। ବୁଢ଼ିଆ ଯେନ୍ତି ଆମେ କାଟୁଥିଲି ଖୁଚାକେ, ଆଉ ପିଟୁଥିଲି, ଧାର୍ ବି ବହୁତ କମ୍ ଅଛି, ଦେଖୁଛ ତ? ଚଲ। ତ ଏଖେନ୍ ଭାଗମ୍, ଏଖେନ୍ ଘର୍ ଯିମା, ଟାଇମ୍ ହେଇଗଲାନ।